ପହଲା ସବକେ ମୋର୍ ନୂଆଖାଇ ଜୁହାର। ଆମର୍ ଅର୍ଗସ ପରିବାର ପୁରା ଓଡ଼ିଶାବାସୀକେ ନୂଆଖାଇ ଜୁହାର ଜନଉଛେଁ କି ଆଜି ଯେନ୍ ପଶ୍ଚିମ ଓଡ଼ିଶା ସବୁ ବଡ଼ ପର୍ବ, ଯେନ୍ଟାକି ଗଣପର୍ବ କହେସନ୍, ଆଉ ଇ ଯେନ୍ ପର୍ବ ହଉଛେ ଭାଇଚାରା ପର୍ବ, ଯେନ୍ଟାକି ଭାଇ, ଦାଦା, କକା, ବୋବା ଯେତ୍କି ଥିସନ୍, ଦୂର ଦୂର ନେ ଥିସନ୍, ସେମାନେ ଗୁଟେ ଜାଗାଏ ଠୋଲ୍ ହେସନ୍। ଯେନ୍ ଘରର୍ ଯେ ବଡ଼କା ଭାଇ ଥିସି ବା ବଡ଼କା ଦଦା ଯେ ଥିବା, ତାକର୍ ଘରକେ ଆସବେ, ଆଉ ସବେ ମିଶିକିନା ଗୋଟେ ନୂଆଖାଇ କହେସନ୍। ତ ଏବେ ମୁଇଁ ଗୁଟେ ଭିଜୁଆଲ ଦେଖଉଛେଁ, ଏ ହଉଛେ ସେ ପରିବାର, ରାୟ ପରିବାର ଅଛେଁ, ଆଉ ମୁଇଁ ତାଙ୍କୁ ପଚାରିମି ଆଜି କେନ୍ତା ନୂଆଖାଇ ମାନୁଛନ୍, କେନ୍ତା ଚଲୁଛନ୍। ଆଜ୍ଞା, ଆପଣ ପହଲା ମୁଁ ନୂଆଖାଇ ଜୁହାର ଜଣଉଛେଁ। ଆଜି ନୂଆଖାଇ ଆପଣ କେତେ ଜଣ ଅଛନ୍, କେନ୍ତା ପାଳନ କରୁଛନ୍? ଆମେ ଜୟ ମା ସମଲେଶ୍ଵରୀ, ଆମେ ଏଇ ପଶ୍ଚିମ ଓଡ଼ିଶା ଲୁକ, ଆମେ ଏଇ ନୂଆଖାଇଟା ବଡ଼ ପର୍ବ ମାନୁ। ଆଉ ଆମେ 30-35 ଲୁକ ଏକା ସାଙ୍ଗେ ରହିକରି ସକାଲୁ ଆମେ 5 ବଜେନୁ ଉଠିକରି ଗଧା ପଧା କରି କରି ଚୁଲି ଲଗେଇ କରି ଖିରି ପିଠା କରି କରି, ଏଟା କାଣା ବବରା ପିଠା ହୁଏ ଆମର୍ ଘରେ, ଆଉ ସମସ୍ତେ ମିଶିକରି ଖାନ୍ ଆମର୍ ସବେ। ହେନ୍ତେ ଆମେ ବହୁତ ଖୁସ୍ ଅଛୁଁ ଆମେ ସମସ୍ତେ। ହଁ, ସବେ ଛୁଆ ପିଲା ନାତି ନାତୁଣୀ ସବେ ମିଶିକରି କରା ହୁଏ, ସବେ ସେ ଭୋଗ ପାଇଯାଁ। ସିଧା ଦେଖଉଛେଁ, ଯେନ୍ ଭିଜୁଆଲ ଦେଖି ପାରୁଛନ୍ କି ଇନେ ସବେ ଅତି ଖୁସିରେ ସେମାନେ ନୂଆ ଖାଉଛନ୍, ପିଠା ପଣା, ତାଙ୍କର ସାରୁ ଶାଗ, ଖିରି ବି ତିଆରି କରାହେଇଛେ। ଆଉ ତାଙ୍କର ଯୋଉ ଛୋଟ ଛୋଟ ଛୁଆମାନେ ବି ଅଛନ୍, ଆଉ ତାଙ୍କର ଦାଦା, ତାପର ସାଙ୍ଗେ ତାଙ୍କ ଭାଇ, କାକା, ଆପଣମାନେ ଦେଖି ପାରୁଥିବେ କି ତାଙ୍କର ମାନେ ଘର ବହ ବୁଆସେନ୍ ସବେ ଇ ଜାଗାରେ ଅଛନ୍। ଆମେ ସିଧା ପଚାରିମି କି ଆଏଜ୍ ଦେଖୁନ୍ ଗୁଟେ ନୂଆଖାଇ ଏ, ଯେନ୍ ତିହାରକେ ଆମେ ଗୁଟେ ବରଷ ତ ଜୁଗିଥିସନ୍, ଆଉ ଏଇଟା ଭାଇଚାରା ତିହାର, ଆପଣ କେନ୍ତା ଲାଗୁଛେ ନୂଆଖାଇ ନେଇ? ବହୁତ ଖୁସି ଲାଗୁଛେ। ଏଇଟା ଆମର ଓଡ଼ିଶାର, ପଶ୍ଚିମ ଓଡ଼ିଶାର ଆମର ବଡ଼ ପର୍ବ। ଆଉ ଖିରି, ପୁରୀ, କାକରା ସବୁ କରିକରି ଆମେ ବହୁତ ଖୁସିରେ ମାନୁ, ଆଉ ବହୁତ ଭଲ ଲାଗୁଛେ। ଆଉ ଏଇଟା ବହୁତ ବଡ଼ ପର୍ବ ଆମର, ଭଲ ଆମକେ ଖୁସି ଲାଗୁଛେ। ନୂଆଖାଇ ଜୁହାର। ନୂଆଖାଇ ବହୁତ ବଡ଼ ତିହାର ହେ ଆମର, ଆଉ ସବେ ପରିବାର ଏକାଠି ହେଇକି ଖାନା ଖାଉଛୁ ପିଉଛୁ, ଖୁସି ହେଉଛୁ। ଆଉ କାକରା, ବବରା, ଖିରି, ସାରୁ ସବୁ ବନେଇଛୁ, ସାରୁ ଶାଗ। ଆପଣ ଦେଖୁଥିଲେ କି ଯେନ୍ ରାୟ ପରିବାର ଆମେ ଅଛୁଁ, ସେମାନେ ବହୁତ ପ୍ରକାର ପିଠା କରିଛନ୍, କି କାକରା, ବବରା, ତାର ସାଙ୍ଗେ ସାରୁ ଶାଗ କରିଛନ୍, ଖିରି କରିଛନ୍, ବହୁତ ପ୍ରକାର ମିଠା ଜିନିଷ ମାନେ କରିଛନ୍। ଆଉ ତାଙ୍କର ଯେତେ ଭାଇ ମାନେ ଅଛନ୍, ତାଙ୍କର ପୁଅ ଝିଅ ମାନେ ଯେତିକି ଅଛନ୍, ନାତି ନାତିନୁ ନେଇକିନା ସବେ ଇ ଜାଗାରେ ଠୋଲ୍ ହେଇଛନ୍ ଆଉ ପିଠା ପଣାରେ ସେମାନେ ଲାଗିଛନ୍ ଆଉ ତ ମିଠା ଖାଉଛନ୍। ଆପଣ କାଣା କହିବେ? ଆଜି ଗୋଟେ ନୂଆଖାଇ ଏ, ଆପଣ ଲୋକେ କାଣା ଜଣାବେ? ଆଜି ତ ସମସ୍ତଙ୍କୁ ମୋର ନୂଆଖାଇ ଜୁହାର। ଯେହେତୁ ଏଇଟା ଗୋଟେ ପାରିବାରିକ ମିଲନଟେ, ସମସ୍ତେ ଏକା ସାଙ୍ଗେ ବସିକରି ଏକା ସାଙ୍ଗେ ଖାଇବାଟା ଗୋଟେ ବହୁତ ବହୁତ ଖୁସିର ଉତ୍ସବ ଏ। ଏଥିଲାଗି ସମସ୍ତଙ୍କୁ ଯେନ୍ ବି ଜାଗାରେ ଥିଲେ ବି ସମସ୍ତେ ଗୋଟେ ଜାଗାରେ ରହେସନ୍, ଯେ ଯେତେ ଦୂରେ ଥିଲେ ବି ତାଙ୍କୁ ଫୋନ୍ କରିକରି କହେସନ୍ କି ଆସ ବୋଲିକରି। ଆଉ ଏଇଟା ଗୋଟେ ଚାଷୀର ଗୋଟେ ମହାନ ପର୍ବଟେ ବି ଏ। ଚାଷୀ ନିଜର ରକ୍ତ ଆଉ ନିଜର ଝାଲକେ ଯାଇକରି ଯେନ୍ ଶସ୍ୟଟା ବାହାର କରାସି, ସେ ଦେଇକରି ମହାପୁରୁକେ ପହଲା ଦେସି ତାର ଇଷ୍ଟ ଦେବୀକେ, ତାରୁ ସେ ନୂଆ ଖାଏସି। ଏଇଟା ବାହାରେ ବି ହେସି, ଯେନ୍ତା କି ଜାପାନରେ, ଜାପାନର ରାଜା ଯିଏ ଥିସି, ସେ ପହଲା ନିଜର ଜମିରେ ପହଲା ଇଏ କରବା, ତାପରେ ଯାଇକି ତାର ଇଷ୍ଟ ଦେବୀକେ ଇଏ କରସି। ଆପଣ ଦେଖୁଥିଲେ ଯେନ୍ ପରିବାରରେ ଅଛୁ, ଯେ ରାୟ ପରିବାରରେ ତାଙ୍କର ବାବା କାକର ସବେ ଅଛନ୍, ତ ଇନେ ବହୁତ ଖୁସି ଦେଖା ଦଉଛେ କି ଛୋଟ ଛୋଟ ଛୁଆମାନେ ଅଛନ୍, ଯେନ୍ ତାଙ୍କର ନାତି ନାତିନ ଅଛନ୍, ପୁଅ ବୋହୂ ଅଛନ୍, ଆଉ ଅତି ଆନନ୍ଦରେ ଖାଉଛନ୍। ଆଉ ମୁଇଁ ତାଙ୍କ ଆଜ୍ଞା ବି ମଧ୍ୟ, ଆଜ୍ଞା, ଆପଣ କାଣା କହିବେ? ଆଜି ତ ନୂଆଖାଇ ଏ, ଇ ନୂଆଖାଇ ନେ ଆପଣ ଲୋକେ କାଣା ଜଣାବେ? ଦେଖୁନ୍, ଏଇଟା ତ ପଶ୍ଚିମ ଓଡ଼ିଶା ମହାଗଣପର୍ବ ତିହାର ଏ, ଆଉ ଏଇଟା ସବୁ ଖୁସିର ତିହାର ଏ। ଯେତେ ଦୂରା ଦୂରା ଥିଲେ ବି ଆସିକିରି ସବୁ ଭାଇ ବହେନ୍ ମାନେ ମିଶିକିରି ଖାଇବାର କଥା। ତାରପରେ କଥା ପଡ଼ିଛେ, ଆମର ଦୁଇ ଜଣ ମୁଖିଆ ଲୋକ୍ ନାଇଁନ, ସେ ଜିନିଷଟା ମତେ ସୋର ପଡ଼ିଯାଇଛି, ମୁଇଁ ଆଉ କିଛି କହି ନାଇଁ ପାରେ। ଆମେ ଦେଖୁଛେ ଇ ନୂଆଖାଇରେ କାଁ ହେସି କି ଯେମାନେ ବଡ଼ ବଡ଼ ମାନେ ଅଜା ଥିସନ୍ କି ବଡ଼ ବଡ଼ ଦାଦା ଥିସନ୍, ସେମାନକେ ବି ସୋର ପଡ଼ସି କି ଇ ଦିନଟା ସବୁବେଲେ ଲାଗି ରହିଥିସି କି ତାଙ୍କର କି ମାନେ ପ୍ରତ୍ୟେକ ବରଷ କି ଯେନ୍ ବର୍ଷେ ଯେନ୍ ମାନେ ଜୁଗିଥିସନ୍ ଇ ବର୍ଷକେ ଦେଖବାକେ, ଯଦି କିଏ ଯେ ନାଇଁ ହେଲେ ସେ ମନକେ ବି ଦୁଃଖ ବି କରସନ୍। କିନ୍ତୁ ଆଜି ବି ବହୁତ ଖୁସି ଦିନ ଏ, ଯେହେତୁ ଯେନ୍ ମାନେ ଅଛନ୍ ଘରେ ସବେ ଏକ ହେଇକିନା ଅଛନ୍, ଭାଇ ବହେନ୍ କକା ବାବା ହେଇକିନା ସମସ୍ତେ ମିଶିକିନା ଅଛନ୍, ଆଉ ସମସ୍ତଙ୍କର ଗୋଟେ ମନ ଭିତରେ ଗୋଟେ ଖୁସି ଆମେ ଦେଖାଇ ପାଉଛୁଁ କି ଇ ଯେନ୍ ଖୁସିଟା ଗୋଟେ ବଛରକେ ଜୁଗବାକେ ପଡ଼ିଥିସି କି ଯେନ୍ ଖୁସି କି ନୂଆଖାଇ ଏ। ଆଉ ନୂଆଖାଇ ଗୋଟେ ଏନ୍ତା ପରବ ଏ, ଯେନ୍ ପରବ କି ଦୂରେ ଦୂରେ ଯେନ୍ ଭାଇମାନେ ଥିସନ୍, ଯେନ୍ ଦଦାମାନେ ଥିସନ୍, ଯେନ୍ କାକାମାନେ ଥିସନ୍, ଯେନ୍ ବବାମାନେ, ସମସ୍ତଙ୍କେ ଏକ କରିଥିସନ୍। ଆଉ ଇନେ ସେ ପରିବାରକେ ସବକେ ଏକ କରାହେଇଛେ, ଆଉ ସବେ ଏକ ହେଇକିନା ଆଜି ଯେନ୍ ପିଠାପଣା ଖାଇକିନା ଆଉ ନିଜର ଖୁସିରେ ସେମାନେ ରହୁଛନ୍। ଆଜ୍ଞା, କାଣା କହିବେ, ଇ ନୂଆଖାଇ ଆପଣ କେତେ ସମସ୍ତେ ମିଶିନା ଅଛନ୍, ତ ଲୋକେ କାଣା ଜଣାବେ? ପହେଲା ତ ସମସ୍ତଙ୍କୁ ମତେ ମୋର୍ ନୂଆଖାଇ ଜୁହାର। ଆଉ ଇଟା ଆମର୍ ଗୁଟେ ପଶ୍ଚିମ ଓଡ଼ିଶାର ଗଣପର୍ବ ଏ, ଯେନ୍ଟାକି ବହୁତ ବଡ଼ ତିହାର ଏ। ଆଉ ଇଟା ଆମେ ଯେତେ ଦୂରେ, ଯେତେ ବାହାରେ ବି ଥିଲେ ସମସ୍ତେ ଏକାଠି ହେଇକରି ଆସିକରି ଆମେ ଗୁଟେ ସାଙ୍ଗେ ମିଶିକରି ଖାଏସୁଁ। ଆଉ ଏଥିରେ ବହୁତ ପ୍ରକାର ପିଠା ପନା ବନା ହେସି, ଯେନ୍ଟାକି ବବରା ବନା ହଉଛେ, କାକରା ବନା ହଉଛେ, ସାରୁ ଶାଗ, ତାପରେ ଖିରି, ଇ ସବୁ ଜିନିଷ ପ୍ରସାଦ ଆକାରରେ ଚଢ଼ା ହେସି। ଆଉ ସମସ୍ତେ ସେଟା ମିଶିକରି ସମସ୍ତେ ଏକା ସାଙ୍ଗେ ଖାଏସୁଁ। ଆଉ ଇ ତିହାରଟା ଭାଇଚାରାର ଗୁଟେ ମହାନ ପର୍ବ ଏ, ଯେନ୍ଟାକି ଯାର୍ ଭିତରେ ଯେତେ ରୋଷ, ଯେତେ ଝଗଡ଼ା ଝାଣ୍ଟି ଯାହା ବି ହେଇଥାଉ, ଇ ଦିନ ସମସ୍ତେ ଏକାଠି ମିଶିକରି ଆମେ ସମସ୍ତେ ଖାଏସୁଁ ଆଉ ମା'ଙ୍କର ପାଖରେ ଆଶୀର୍ବାଦ ଭିକ୍ଷା କରସୁଁ। ଦେଖୁଛନ୍, ଆମେ ବଡ଼ମାନେ ଅଛନ୍, ଇନେ କେତେ ଛୁଆମାନେ ଅଛନ୍, ଛୋଟ ଛୋଟ, ତାଙ୍କେ ବି ପଚାରମି, ତାଙ୍କର ମନଟା କେତେ ଅଛି। ବାବୁ, ଆଜି ନୂଆଖାଇ ଏ, ଆଜି ତମେ କେନ୍ତା ଲାଗୁଛେ, ଆଜି ନୂଆ ଖାଉଛେ ଆଜି? ନୂଆଖାଇ ଜୁହାର ସମସ୍ତଙ୍କୁ। ଆଜି ଆମେ ନୂଆ ଖାଉ, ବାବରା ପିଠା, କାକରା ପିଠା, ଖିରି, ସାରୁ ଶାଗ ଆଉ ବଡ଼ମାନଙ୍କରୁ ନମସ୍କାର ନେଉ। ଦେଖୁଥିଲେ ତ ଇନେ ଯେନ୍ ବଡ଼ ବଡ଼ ମାନେ ଅଛନ୍, ଯେନ୍ ପୁରଖା ଦଦା କକା ବବା ସଭେ ଅଛନ୍, ସେଇମାନେ ଆଜି ଯେନ୍ଟା କି ଆଜି ଗୁଟେ ଏକ ହେଇକିନା ଅଛନ୍, ଆଉ ତାଙ୍କର ଯେନ୍ ପରିବାରରେ ଗୁଟେ ମିଶିକିନା ଅଛନ୍। ଆପଣମାନକେ ଯେନ୍ତା ଦେଖୁଥିଲୁ କି ଯେନ୍ ମାନେ ଖାଉଛନ୍, ଆମେ ଆପଣମାନକେ ପୁରା ପରିବାରର ଆମର ଭିଜୁଆଲ ଆମକେ ଦେଖାଲୁ। ଇନେ ଯେତ୍କି ପୁରଖା ଦଦା କକା ବବା ମିଶିକିନା ଅଛନ୍, ସମସ୍ତେ ଗୁଟେ ଭାଇଚାରା ଏକ ହେଇକିନା ଅଛନ୍। ସେ ଭିଜୁଆଲ ଆପଣମାନେ ଦେଖି ପାରୁଥିବେ, କେନ୍ତା ମିଶିନା ଗୁଟେ ଦୁଇ ଲାଇନ୍ ହେଇକିନା ଅଛନ୍, ଆଉ କେନ୍ ଖାଉଛନ୍। ତା ସାଙ୍ଗେ ତାଙ୍କର ଯେନ୍ ମାନେ ଭାଇ ବହେନ୍ ମାନେ, ଛୋଟ ଛୋଟ ଯେନ୍ ବହେନ୍ ମାନେ, ସେମାନେ ପିଠାପଣା ମାନେ ନିଜେ ଦଉଥିଲେ। ତା ସାଙ୍ଗେ ତାଙ୍କ ମାନେ ବହୁ ବାସେନ୍ ମାନେ ଯେମାନେ ଅଛନ୍ କି ଯେମାନେ ବହ ମାନେ ଅଛନ୍, ସେମାନେ ପିଠା କାକରା ଆଜି ସକାଲୁ ଉଠିଲେ, ତାଙ୍କର ପିଠାପଣା ତିଆରି କଲେ, ଲୋକଙ୍କ ପରିବାର ଲାଗି ତିଆରି କଲେ। ଆଜି ସେଥିଲାଗି ସେମାନେ ଆଜି ବହୁତ ଖୁସି ଅଛନ୍ ବି, ଯାହାକି ଲୋକେ ଜଣେଇଛନ୍। ତ ତାଙ୍କର ପରିବାରର ବି ସମସ୍ତଙ୍କୁ ନୂଆଖାଇ ମଧ୍ୟ ଜଣେଇଛନ୍। ଆଜି ସେଇ ନୂଆଖାଇକେ ଦେଖବାର୍ ଲାଗି ପରିବାରକେ ଜୁଗିଥିଲେ। ଆଜି ସେ ପରିବାର ଆଜି ନୂଆଖାଇ ଦେଖିନା ଲୋକଙ୍କୁ ନୂଆଖାଇର ନମସ୍କାର ମଧ୍ୟ ଜଣେଇଛନ୍। ଏଇ ଯେନ୍ ରାୟ ପରିବାର ଆମେ ଅଛୁଁ, ଯେନ୍ ରାଜେନ୍ଦ୍ର ରାୟଙ୍କ ପରିବାର ଅଛୁଁ, ସମସ୍ତେ ଆଜି ତାଙ୍କ ଖୁସିର ମାହୋଲ ଦେଖାଯାଇଛି। ଆଉ ଏଇ ଯେନ୍ ପରିବାର ଆଜି ସମସ୍ତଙ୍କୁ ନୂଆଖାଇର ଜୁହାର ଅଛେ, ଆଉ ମୁଁ ବି ମଧ୍ୟ ଆଜି ସମସ୍ତଙ୍କୁ ନୂଆଖାଇର ଜୁହାର। ସମ୍ବଲପୁର କ୍ୟାମେରାମ୍ୟାନ ରୋହିତଙ୍କ ସହ ଜ୍ୟୋତି କୁମାର ରିପୋର୍ଟ, ଅର୍ଗସ୍ ନ୍ୟୁଜ୍।